ଜୟ ଶ୍ରୀ କୃଷ୍ଣ ସାଙ୍ଗମାନେ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଅଛନ୍। ଆମେ ଭଲ୍ ଅଛୁଁ। ବାକି ଆମେ ଟିକେ ଭଲ୍ ନାଇଁ ଥାଇ, ଯେହେତୁ ମୋର୍ ବେଟାକେ ଭଲ୍ ନାଇଁ ଲାଗୁଥାଇ ବିଲକୁଲ, ତାହାକେ ବହୁତ ଟିକେ ଥଣ୍ଡାରୁ ଜର୍ ହେଇଯାଇଥିଲା। ତାହେଲେ ଛୁଆମାନଙ୍କୁ ତ ଭଲ୍ ନାଇଁ ଲାଗଲେ ମା ମାନଙ୍କୁ କାହାକୁ ବି, ଘର କାହାକୁ ବି ଭଲ୍ ନାଇଁ ଲାଗେ। ତାହେଲେ 10 ଦିନଟେ ହେଇଗଲାନ ମୋର୍ ବେଟା ଜର୍ରେ ପଡ଼ିଥିଲା, ଏଇଟା ଟିକେ ଭଲ୍ ହେଲାନ। ହେଥିଲାଗି ବି ଭିଡ଼ିଓ ବି ଦେଇ ନାଇଁ ପାରୁଥାଇ। ଆଉ ଆଜି ଗୁଟେ ଭାବଲି ଲଙ୍ଗ୍ ଭିଡ଼ିଓଟେ ଆନସି। ଆଉ ଗୁଟେ କାରଣ ହଉଛେ, ମାନେ କି ଯେନ୍ତା କି ଆମେ ଘରେ ଥାଇକିନା ମୋର୍ ଲାଗି ଗୁଟେ ମୋର୍ ହଜବେଣ୍ଡ ଜବ୍ଟେ ଖୋଜି ଦେଇଛନ୍, ବେଲେ ସେଟା ବି ମୁଇଁ କରିଛେଁ, ସେଟା ବି ହେଇଗଲାନ ଆଦେ 10-12 ଦିନ ହେଇଗଲାନ। ବେଲେ ହେଥିଲାଗି ମୁଇଁ ଆଉ ଭିଡ଼ିଓ ଭଲସେ ଦେଇ ନାଇଁ ପାରୁଥାଇ, କାଏଁ କି ଫାଷ୍ଟ ଫାଷ୍ଟରୁ ମତେ ଜାନବାର୍ ଅଛେ, ଶିଖବାର୍ ଅଛେ, ବେଲେ ମୁଇଁ ହେଥିଲାଗି ସେଟାକେ ଭିଡ଼ିଓ ବନାବାର୍ ଲାଗି ମୁଇଁ ସେଟା ଟାଇମ୍ ନାଇଁ ଦଉଥାଇ, ସେଟାକେ ବେଶୀ ଶିଖବାର୍ ଲାଗି ମୁଇଁ ସେଟା ଧ୍ୟାନ ଦଉଥିଲି, ହେଥିଲାଗି ମୁଇଁ ଭିଡ଼ିଓ ଦେଇ ନାଇଁ ପାରୁଥାଇ। ବାକି ଆଇନି କାମ୍ କଲା ସତ୍ତ୍ୱେ ବି ମୁଇଁ ଭିଡ଼ିଓ ଦେମି, ଡେଲି ଗୁଟେ ଗୁଟେ ଭିଡ଼ିଓ ବନାଉଛେ, ବନେଇକିନା ଦେମି। ଆଉ ଆଜି କାଣା ମୁଇଁ କରିଥିଲି ସକାଲୁ ଯେ ଆପଣମାନଙ୍କୁ ସେଟା ଦେଖଉଛେଁ। ଆଜି ଭିଡ଼ିଓ ଦେଖୁନ୍ ଆଗକେ, ବହୁତ ଭଲ୍ ଲାଗ୍ବା। ଏଟା ମୁଇଁ ସକାଲୁ ବନେଇଥିଲି ଇଟିଲି ଆଉ ବାଦାମ ଚଟନି। ମୋର୍ ଟିକେ ଗାଧବାର୍ ଲେଟ୍ ହେଇଗଲାନ, ହେଥିଲାଗି 9 ବାଜିଗଲାନ। ଆଉ ଏଟା ଦେଖୁନ୍ କେତେ ସଫ୍ଟ ଅଛି। ଆଉ କିଛି ବନେଇ ନାଇଁ ପାରିଲିନ, ଆଉ ଟିକେ ଚଟନି ବନାବା ଥିଲା, ସେଟା ବନେଇ ନାଇଁ ପାରିଲିନ। ଆଉ ଏଟା ଖାଲି ଇଟିଲି ଆଉ ବାଦାମ ଚଟନି ବନେଇଦେଲି, ଲେଟ୍ରେ ଟିକେ ଉଠିଲି ତ ହେଥିଲାଗି। ଏଇଟା ଆମେ ବରପାଲି ଯାଇଥିଲୁ, ବେଲେ ଏଇଟା ମୁଇଁ ନାଇଟି ଦୁଇଟା ଆନିଛେ। ଦେଖୁନ୍, ମୋର୍ ନାଇଟି ଦୁଇଟା କେନ୍ତା ଅଛି ଯେ କମେଣ୍ଟରେ ଜଣାବେ। ଆଉ ମୁଇଁ ଏଇଟା ନାଇଁ କେ ବରପାଲି ଯିବାଟା ସେୟାର ନାଇଁ କରିଥି, ସେଦିନଟା ଭିଡ଼ିଓ କିଛି ନାଇଁ ବନେଇ। ଏଇଟା ଯାଇଥିଲୁ ବେଲେ ଜଲ୍ଦି ଫିର୍ ପଲେଇ ଆସ୍ଲୁ, ବେଲେ ଏଇଟା ନାଇଟି ଦୁଇଟା ଧରିଥିଲି। ଆଜି ଏଇଟା ଦେଖେଇ ଦଉଛେଁ, ଏଇଟା ସିଲାବାର୍କେ ଦେମି ଯାଉଛେଁ। ମାଛ କିଣା ହେଇଥିଲା, ବେଲେ ଏଇଟା ମାଛ ମୁଇଁ ଛାନିକି ରଖିଦେଲିନ। ଆଉ ଏବେ ସେ ତାର୍ ଅଣ୍ଡା ଭାଜୁଥିଲି। ଆଉ କାଣା କାଣା ରାନ୍ଧିଛେଁ ଯେ ଆପଣମାନଙ୍କୁ ଦେଖଉଛେଁ, ଆଗକେ ଚାଲୁନ୍ ଦେଖମା। କେତେ ପଇସା ଦେଲେ ବେଟା ତୋର ବାପା? ଏତେ? ଏତେ ବେଲା କେତେ? 10 ଟଙ୍କା। 10 ଟଙ୍କା? କାଣା କିଣିବୁ ବେଟା? ଆଲୁ ଚିପ୍ସ। ତୋର ବାପା କହିଦେ, ବାଏ କହିଦେ। କାଣା ଖାଉଛୁ ବେଟା? ଅଣ୍ଡା ବୋ। ପଖାଲ ଭାତ ଖାଉଛୁ? ଖା ତ ଦେଖମା କେନ୍ନା ଖାଇସୁ ଯେ। ଓ, ଭିଟାମିନ ଖାଇସାରିଲେ ତୁଇ ଭାତ ଖାଇବୁ? ହଁ। ହଁ, ଖାଇଲୁ? ଖାଇଦିଅ, ଜଲ୍ଦି ଜଲ୍ଦି ଖାଇଦିଅ, ବଡି ହେଇଯିବା। ତୁମର ଜର ଛାଡ଼ଲା ବେଟା? ଜର ଛାଡ଼ିଗଲା? ଦେଖ ମୁହଁ ଟିକେ। ମତେ ନା। କାଣା କରୁଛୁ ବେଟା? ଟ୍ରେନ। ଏ ବା, ଏତେଟେ ଗାଡ଼ି ରଖିଛୁ ଆର୍ ଟ୍ରେନ ବନଉଛୁ? ଦେଖୁନ୍, ଏଇଟା ମୋର୍ ବେଟା, ତାର ଗାଡ଼ି ମାନକୁ ରଖି ରଖି କରି ଟ୍ରେନ ମୁଇଁ ବନଉଛେଁ ବୋଲଛେ। ଆଉ ଏଇଟା ଖେଲୁଛେ ବୋଲଛେ। ହଁ ବେଟା, ଦେଖିଲି। ଟ୍ରେନ କେନ୍ତା କଲା ବେଟା? ଏ ବୁଆ, ଏନ୍ତା କର ବେ, ଏନ୍ତା କର। ରାଧେ ରାଧେ।